ଦେଖୁନ୍। କିଏ? ମତେ ଭଲ ପାଏସ କି ନି ମାମା? Hello guys, welcome back to my mini vlog. ଆଉ ସବୁବେଲେ ଆମକୁ ଭଲ ପାଇବାର ଦଉନ୍। ତ ଆଜିକା ଆମର ବାରି ଆଡ଼କେ ଯୋଉ ଦେଖମା, ବାରି ଆଡ଼େ କାଣା କାଣା ଚାଷ କରାହେଇଛେ। ମାମା ଆଉ ଦାଦା ଆମର ବାରି ଆଡ଼େ ସବୁ ଚାଷ କରିଛନ୍ ପନିପରିବା, ବହୁତଟି ଜିନିଷ ମାନେ ଜଗା ହେଇଛେ। ଚାଲୁନ୍ ଆପଣ ମାନଙ୍କୁ ଦେଖଉଛୁ, ଚାଲୁନ୍ ଫେର୍ ଆଗକେ ଦେଖମା। ତ ଆମେ ଫାଇନାଲି ଆସିଗଲୁ ଏଇଟା ଆମର ବାରି ଆଡ଼କେ। ଆସନ୍, ମୁଇଁ ଆପଣ ମାନଙ୍କୁ ଦେଖଉଛେଁ। ଏଇଟା ଆମର ବାରି ଆଡ଼େ ଦେଖୁନ୍, କେତେ ବଡ଼ ପଡ଼ିଆ ଏନ୍ତା ହେଇଛେ। ଚାଲ ଦେଖମା କାଣା କାଣା ଜଗେଇଛନ୍ ଯେ। ଇଟା ଭାଜି ଶାଗ୍ ଏ, ଏଛେନ୍ ଛୋଟ ଛୋଟ ହେଇଛେ। ଟେଷ୍ଟ ମସ୍ତ ଲାଗ୍ସି ପୁରା, ରାନ୍ଧସୁଁ ଆମେ। ଆଉ ଇଟା ହେଇଛେ ଧନିଆ ପତର୍। ଇଟା ସବୁ ଧନିଆ ପତର୍ ଏ, ଆଉ ସେ ଫାଲକେ ମଝାଥି ଅଛେ ଲାଲ ଭାଜି ଶାଗ୍। ଆଉ ଇଟା ଦେଖୁନ୍, ଇଟା ହେଇଛେ ମୂଲା, ଆଉ ମୂଲା ଶାଗ୍। ଏଛେନ୍ ଟିକେ ମୂଲା ମାନେ ଛୋଟ ଛୋଟ ହେଇଛେ ଦାଲି, ବାକି ଶାଗ୍ ମସ୍ତ ଲାଗ୍ସି ରାନ୍ଧଲେ। ଆଉ ଇଟା ଦେଖୁନ୍, କାଣା କହେସନ୍ କି? ଉଇଲ୍ ଶାଗ୍। ଉଇଲ୍ ଶାଗ୍ ଏ। ଇଟା ବି ମାନେ ଭିତରେ ଉଇଲ୍ ଛୋଟ ଛୋଟ ହେଇଛେ, ତାର୍ ଶାଗ୍ ମାନେ ଇଟା ଉଇଲ୍ ଶାଗ୍। ଆଉ ଇଟା ଦେଖୁନ୍, ମିର୍ଚା ଗଛ୍ ଇଟା ସବୁ। ବାକି ମିର୍ଚା ନୁହେଁ ଫଲେ ଦାଲି, ଫୁଲ୍ ଗୁଟେ ଗୁଟେ ଖାଲି ହେଇଛେ। ଆଉ ମିର୍ଚା ନି ଫଲବାର୍ ଦାଲି। ଇଟା ସବୁ, ଇଟା ଗୁଟେ ଧାଡ଼ିରେ ମିର୍ଚା ଗଛ୍ ଜଗା ହେଇଛେ। ଆଉ ଇଟା ଆମର୍ ସେମି, ଇଟା ସେମି ଲହ ଏ ଗଛ୍।